କାଁ ବଏଲ ଖାଇରିଟା, ଚାଲ ଫିର୍ ଆଜ୍ ବିରି ପିଠା ବନାମା। ତ ବିରି ପିଠା ଲାଗି କିନି କାଲି ଚାଉଲ୍ ଆର୍ ବିରିକେ ମୁଇଁ ନା ବତରେଇ ଦେଇଥିଲି, ଆଏଜ୍ କା ଇଟା ମୁଇଁ ଧୁଇ ପକାମି। ତ ନଦୀର୍ ପାଏନ୍ ଆଏସି ବେଲକେ କିନି ମତେ ବେଶୀ କାମ୍ କରବାର୍ ଲାଗି ନାଇଁ ପଡ଼େ, ଆର୍ ପାଏନ୍ ବେଶୀ କିନି ମତେ ଘିଚବାର୍ ଲାଗି ବି ନାଇଁ ପଡ଼େ, ଟିକେ ଉସତ୍ ହେଇଯାଏସି କିନି ହେଥିର୍ ଲାଗି। ଉସତ୍ କାଏଁ ବୋ, ଫୁରସତ୍ ହେଇଯାଏସି। ତ ଇନ ତାର୍ ପରେ କିନି ମୁଇଁ ଧୁଇ ପକାଲି, ଆର୍ ସବୁ ଚୁପା ନାଇଁ ଗଲେ କାଁ ହେଲା ବାଟି ଦେଲେ ତ ପେଟ୍କେ ହିଁ ଯିବା, ଆରୁ ହେଥିର୍ ଲାଗି ମୁଇଁ ଭାବଲି ଚଲ ଥେଇ ଦିଅ, ହେତ୍କି ହିଁ କାମ୍ କରସି ନିଆ। ତାପରେ ଇନ ନଡ଼ିଆକେ ଆର୍ ଚିନି ଗୁଡ଼୍କେ କରି ଭାଜି ଦେଇଥିଲି। ତାର୍ ପରେ କିନି ଇନ ଭଲ୍ ଲାଗ୍ସି ବୋ ଗୁଡ଼୍ର ପିଠା, ମାନେ ଗୁଡ଼୍ ଉପରେ ଟିକେ ସ୍ପ୍ରିଙ୍କଲ୍ କରିଥିବ କିନି ଭଲ୍ ଲାଗ୍ସି ଖାଇବାର୍ ଲାଗି। ତ ଇନ ତାପରେ ମୁଇଁ କିନି ଇଟା ବାଟି ବି ପକେଇଥିଲି ନା, ଦୁଇଟା କାମ୍ ହେଇଯାଇଥିଲା ମୋର୍। ତାପରେ କିନି ବନାବା ଆମେ ଷ୍ଟାର୍ଟ କରିଥିଲୁ ନା, ଇନ ଦେଖିପାରୁଥିବେ ମୁଇଁ କେତେ ମସ୍ତ ପୁରା ଚକେଲ୍ ବନେଇଛେଁ ନନଷ୍ଟିକ୍ରେ ବୋଲିକରି, ଉଲ୍ଟି ସିନା ହେଲା ତ ମୋର୍ ହାତେ ଉଲ୍ଟି ତା ବି ନାଇଁ। ତ ଇନ ମୋର୍ ସବୁ ସରିଯାଇଥିଲା। ଏବେକା ଖାଏମା, ତ ଚାଲନ୍ ଫିର୍ ଖାଏମା। ତାର୍ ଆଗରୁ କିନି ମୁଇଁ ଗ୍ୟାସ୍କେ, ଇଟା ଗୁଟେ ସବକେ ହିଁ ଲାଗ୍ସି ଯେ ସଭେ ଖାଲି ପୁଛୁଥିସି ମୁଇଁ ସବୁବେଲେ, ଆର୍ ମୁଇଁ ଯେତେ ଲୋକକେ ବି ଦେଖ୍ସି ସଭେ ହିଁ ପୁଛୁଥିସନ୍ ଗ୍ୟାସ୍କେ ନାଇଁ କେଁ, ଇଆଡ଼େ ରନ୍ଧା ବଢ଼ା ସରି ନାଇଁ ଥିବା, ଖାଲି ପୁଛୁଥିବ ବସିକରି। ତ